ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ନିକେ ଆଜି ବିଶ୍ୱକର୍ମା ପୂଜା ଅଛେ, ଆଉ ଆଜି 17 ତାରିଖ ଗୁରୁବାର, ଆଉ ଆଜି ସଂକ୍ରାନ୍ତି ବି ପଡ଼ିଛେ। ବେଲେ ସଂକ୍ରାନ୍ତି ଦିନେ ତ ବିଶ୍ୱକର୍ମା ପୂଜା ଏକା ପଡ଼୍ସି। ଆଉ ଆଜି ପୂଜା ପୂଜି କରି କୁରା ସାରିଲିନ, 9:15 ଆଡ଼େ ହେଇଛେ। ଏଇଟା ଗରମ ପାନି ଟିକେ ପିଉଥିଲି, କାଲି ମଙ୍ଗଳବାର ଉପାସ ଥିଲା। ଆଉ ହେଟା ଜଲ୍ଦି ହେଟା ହେଥିର୍ ଲାଗି ସେ ମାମୁନ୍ ଗଲା ପରେ ନିକେ ହେଟା ଗାଧି ଗୁଧା କରି ପୂଜା ପୂଜି ସବୁ ସାରିଲି। ଖରା ଟିକେ ଟିକେ କରୁଛେ, କେତେବେଲେ ବର୍ଷା, 3 ଦିନ ହେଲାନ ବର୍ଷା, ନନଷ୍ଟପ୍ ବର୍ଷା ହଉଛେ ଯେ ଖରା ଯେନ୍ତା କଲାନି କପଡ଼ା ସକାଲୁ ବି ଶୁଖେଇ ଦେଲି, ନହେଲେ ଶୁଖିଯିବା ବୋଲିକିରି। ଆଉ ନିକେ ସତ୍ କହେମି ବେଲେ ନିକେ ଭିଡ଼ିଓ ବନାବାର୍ ଲାଗି ଏକା ଭଲ୍ ଏକା ନି ଲାଗ୍ବାର୍ ମତେ, ହେଥିର୍ ଲାଗି ମୁଇଁ ଭିଡ଼ିଓ ଛାଡ଼ବାର୍ ନି। ଆଉ ପୁଅ ଜୁନ୍ତିଆର ଭିଡ଼ିଓ ବି ଏତେ ଲେଟ୍ରେ ମୁଇଁ ଫେର୍ ଛାଡ଼ିଛେଁ, କେନ୍ ଏଡ଼ିଟିଂ କରବାର୍ ଲାଗି ମନ୍ ନି ଲାଗ୍ବାର୍, ଭିଡ଼ିଓ ବନାବାର୍ ଲାଗି ମନ୍ ନି ଲାଗ୍ବାର୍। ଆପଣମାନେ ଏତ୍କି ଟିକେ ମେସେଜ୍ କରୁଛନ୍ ଆଉ ଭିଡ଼ିଓ ଦିଅ ଦିଦି, ଭଲ୍ ନି ଲାଗ୍ବାର୍ ବୋଲିକି, ସେଥିର୍ ଲାଗି ଏଇଟା ଟିକେ ଟିକେ ମଝିରେ ମଝିରେ ଭିଡ଼ିଓ ବନାସି ବୋଇଲି। ଆଉ ଇନୁ ଇଆଡ଼କେ ତ ଦେଖୁନ୍, ପୂଜା ଅଛେ, ଆମର୍ ନବରାତ୍ର ଷ୍ଟାର୍ଟ ହେବା 10 ଦିନଟେ, ହେଟା ମୁଇଁ ସିଆଡ଼େ ଫେର୍ ବିଜି ରହେମି, ସିଆଡ଼େ ଫେର୍ ଭିଡ଼ିଓ ଦେଇ ନି ପାରେ। ବାକି ଚେଷ୍ଟା କରମି ସର୍ଟ ଭିଡ଼ିଓ ଗୁଟେ ଗୁଟେ ଦେବାର୍ ଲାଗି। ଆଉ ଅମିତ୍ର ଲାଗି ଟିକେ ମନ୍ ଭଲ୍ ନି ଲାଗ୍ବାର୍ ତାଲି, ଯେବ୍ ତକ୍ ସେ ଜଏନ୍ ନି କରବାର୍ ଚାକିରିରେ, ସେବ୍ ତକ୍ ମନ୍ ଶାନ୍ତି ନି ଲାଗେ। ଆଉ ଏଇଟା ଡେଲି ଆନା ଜାନା କରୁଛେଁ ମୁଇଁ। ଆଉ ନିକେ କାଲି ହେଟା ମଙ୍ଗଳବାର ଯେ କାଲି ନି ଯେଇନ, ଆଜି ଦେଖୁଛେଁ ହେଟା ଟିକେ କେତେବେଲେ ଯିମି ଯେ। ଆଉ ଆଜି ତୁମର୍ ମାଉସୀ ଆସବାର୍ ଥିଲା। ଆଉ ଆଜ୍ ସମସ୍ତେ ବହୁତ ଜନ୍ ଆମର୍ ମାମୁଁ ଘରେ ସମସ୍ତେ ଭେଟି ଆସୁଛନ୍। ବାକି ନିକେ ଖଟେ ଶୁଇ ଶୁଇ ବୋର୍ ନି ହେଇଯିବା କେନ୍ ଜଣେ କହୁନ୍? ପୁରାପୁରି ଇହାଦେ ତ ବେଡ୍ ରେଷ୍ଟ 2-3 ମାସ୍ ପୁରାପୁରି ତାର୍ ଲାଗି। ବେଲେ ସେଥିର୍ ଲାଗି ସେ ଶୁଇକି ରହିଛେ ବୋଲିକିରି ଆମକୁ ଭଲ୍ ନି ଲାଗ୍ବାର୍। ବାକି ମା ଏଡ଼େ ବଡ଼୍ ବିପଦରୁ ରକ୍ଷା କଲେ, ବହୁତ ଜଲ୍ଦି ତାହାକେ ଭଲ୍ କରିଦେବେ, ଏତ୍କି ତ ବିଶ୍ୱାସ ଅଛେ। ବାକି କାଁ କର୍ମା, ପୁରା ଗୁଟେ ଦିନ୍ ଗୁଟେ ବର୍ଷ ବାଗି ଲାଗିଯାଉଛେ ପୁରା। ଆଉ ମନ୍ ଭଲ୍ ଏକା ନି ଲାଗ୍ବାର୍ କେତେବେଲେ ବି। ଆଉ ପୁରା କାଣା କହେମି, କିଛି ଶବ୍ଦ ହିଁ ନିନ ମୋର୍ ପାଖେ। ବେଲେ ଆଜି ଟିକେ ଟିକେ ଭିଡ଼ିଓ ବନାମି, ଆଉ ଆମ ଘରର୍ ଭିଡ଼ିଓ ମୁଇଁ ଆଉ ନାଇଁ ଦିଏନ। ମତେ ଯଦି ଦେଖବାର୍ ଲାଗି ଆପଣମାନଙ୍କୁ ଭଲ୍ ଲାଗ୍ସି ତ ଦେଖିବେ, ଆଉ ନାଇଁ ଭଲ୍ ଲାଗି ବେଲେ ନାଇଁ ଦେଖିବେ। ବାକି ମୋର୍ ଭାଇର ଭିଡ଼ିଓ ମୁଇଁ ଆଉ ବିଲକୁଲ ବି ନାଇଁ ଦିଏନ। ଆଉ ମୁଇଁ କହେମି, କାଣା ଅପଡେଟ୍ ଦେମି ଆପଣମାନଙ୍କୁ, କେନ୍ତା କାଣା ହେଲା କାଣା ନି। ବାକି ମୁଇଁ ଆଉ ଭିଡ଼ିଓ ଆଉ ନାଇଁ ବନେନ। ଆଉ ସତେ ମୋର୍ ଭାଇକେ ନଜର୍ ଲାଗି ଯାଉଛେ। ଆଉ କେତେ ମିଲିୟନ୍ ଯାଇଥିଲା ସେ ଯେନ୍ ସାବିତ୍ରୀ ବ୍ରତର ଯେନ୍ ଭିଡ଼ିଓ ଥିଲା କି ନି, ଇନଷ୍ଟାଗ୍ରାମରେ 18 ମିଲିୟନ୍, ତାପରେ ଫେସବୁକ୍ରେ 11 ମିଲିୟନ୍, ୟୁଟ୍ୟୁବ୍ରେ ବି କେତେ ଯାଇଥିଲା ଏଟା। ୟୁଟ୍ୟୁବ୍ରେ ତ ମୁଇଁ ଟିକେ ଦେଖେନି। ବେଲେ ନିକେ ସତେ ସେ ନଜର ପଡ଼ିଗଲା, ପୋଲିସ୍ ଡ୍ରେସ୍ରେ ଥିଲା, ପୋଲିସ୍ ଡ୍ରେସ୍ରେ ହିଁ ଆକ୍ସିଡେଣ୍ଟ ହେଲା। ବେଲେ ସେଥିର୍ ଲାଗି ମୋର୍ ଭାଇର ଭିଡ଼ିଓ ଆଉ ନାଇଁ ଦିଏନ। ମା ମଙ୍ଗଳା, ମା ଦୁର୍ଗା ତାହାକେ ଘଣ୍ଟ ଘୋଡ଼େଇକି ରଖିଥାଉନ୍, 100 ବର୍ଷ ଆୟୁଷ ଦେଇଥାଉନ୍, ମୋର୍ ଭାଇ ଭଲ୍ ଭଲ୍ସେ ହେଇକି ଥାଉ। ଆଉ ନିକେ ମୋର୍ ଭିଡ଼ିଓ ମାନେ ଆପଣମାନେ ଦେଖିବେ। ଆଉ ମତେ ତ କାର୍ ଭିଡ଼ିଓ ବନାବାର୍ ଲାଗି ବି ଡର୍ ଲାଗିଯାଉଛେ ସତେ। ଆଉ ନିଜର୍ ଜାଣା ହେଲେ ବି ଚଲବା, କିଛି କଥା ନାଇଁ। କିଏ ଗୁଟେ ଡାକୁଛେ, ଏକ ସେକେଣ୍ଡ। ଏଇଟା ନିକେ ଛୁଆମାନଙ୍କର ଜଲଖିଆ ଥିଲା ଆଜି। ଆଉ ଏଇଟା ମୁଇଁ ହେଟା ପନିର୍ ପରଟା ବନେଇ ଦେଇଛେଁ। ଇଶାର ଲାଗି ଏଇଟା ବନଉଛେଁ। ଇହାଦେ ଏଇଟା 6:40 ଆଡ଼େ ହେଇଛେ। ଆଉ ଇଶା ତ ଜଲ୍ଦି ଯାଏସି, ତାର୍ ଲାଗି ଜଲ୍ଦି ବନାବାକେ ପଡ଼୍ସି। ବାକି ପରଟା ଫେର୍ ମାମୁନ୍ ଖାଇବା କି ନି କି ଜାନେ। ବେଲେ ନିକେ ତାହାକେ ଫେର୍ ଅଲଗା କାଣା କିଛି ଦେଲେ ହେଇକିରି, ବେଲେ ନିକେ ତାର୍ ବେଶୀ କରି ଫେଭରେଟ୍ ହେଲା ଇଟିଲି। ଇଟିଲି, ଇଟିଲି ବେଲେ ସେ ପୁରା ଅଥା। ଆଉ ନିକେ ତାହାକେ ଇଟିଲି ଏକା ଭଲ୍ ଲାଗ୍ସି ସବୁବେଲେ, ଆଉ ଯେତେ ସବୁଦିନ୍ ଦେଲେ ବି ଚଲସି। ବାକି ମୋର୍ ରନ୍ଧା ଘରର ଅବସ୍ଥା କେନ୍ତା ହେଇଛେ ଦେଖୁନ୍। ଆଉ ଇହାଦେ ଘର୍ ଦୁଆର୍ ସବୁ ସଫା ସୁତର୍ କରମି ସବୁ ହେଟା। ଆଉ ବେଲେ ଏଟା ସକାଲର୍ ଭିଡ଼ିଓ ଏ, ଯେନ୍ଟା କି ମୁଇଁ ବନେଇଥିଲି ସକାଲେ। ଆଉ କାଣା ଆଉ ବନାମି କହୁନ୍, ଇ ଖାନା ପିନା ଏକା ଦେଖବାକେ ପଡ଼ବା, ବାକି ଆଉ କାଣା ମୁଇଁ ଭିଡ଼ିଓ ବନାମି? ହେନ୍ତେ ହିଁ ବି ଭିଡ଼ିଓ ବନାବାର୍ ଲାଗି ମନ୍ ନାଇଁ ଲାଗ୍ବାର୍। ତ କିଛି ତ ହେଲେ କିଛି ଭିଡ଼ିଓ ହେଲେ କିଛି ବନାସି ବୋଇଲେ, ଏତେ ଦିନ୍ ବି ଇଟା ଗେପ୍ ହେଇଗଲାନ। ତାପରେ ଆପଣମାନେ ବି ଏତେ ସାରା ମେସେଜ୍ କରୁଛନ୍ ଆଉ ଭିଡ଼ିଓ ବନ ଦିଦି ବୋଲିକିରି। ଆଉ ଏନ୍ତା ଭିଡ଼ିଓ କାଁ ଭଲ୍ ଲାଗ୍ବା ବେଲେ ଲାଇକ୍ ଗୁଟେ କରିଦେବେ। ଆଉ ଏଇଟା ଦେଖୁନ୍, ତ ଏଇଟା ଦେଖୁନ୍, ଏଇଟା ହେଇଗଲାନ, ଆଉ ପରଟା ହେଇଗଲାନ, ଆଉ ଏଇଟା ପନିର୍ ପରଟା ବନେଇ ଦେଇଛେଁ, ଆଉ ଏଇଟା ଦହି ବୁନ୍ଦି। ଦହି ବୁନ୍ଦି ତାର୍ ବହୁତ ଫେଭରାଇଟ୍ ଏ। ଆଉ ଯେନ୍ ବି ପରଟା ନେସି ଦହି, ଖାଲି ଦହି ନି ଖାଏ, ବେଲେ ଖାଲି ଦହି ବି ଖାଏସି, ବାକି ବୁନ୍ଦି ଦୁଇ ଚାରିଟା ପକେଇଦେଲେ ନିକେ ଆହୁରି ଖୁସ୍। ବେଲେ ନିକେ ମାମୁନ୍ କାଣା ନେବା ଯେ କିଏ ଜାନେ। ଆଉ ତାର୍ ତ ହେଇଗଲା ଏଇଟା। ତାପରେ କାଣା କାଣା କରମି? କାଲି ନିକେ, ଯେନ୍ ବର୍ଷା ବହୁତ୍ଟେ ହେଲା ନିକେ, ଆମର୍ ଯେନ୍ ମାଖନ୍ ଗଛ୍ର ମଡ଼ୁଆ ଥିଲା କିନି, ସେ ମଡ଼ୁଆ ଭାଙ୍ଗିଗଲା। ଭାଙ୍ଗିଗଲା ବେଲେ କାଲି ଏକା ସବୁ ହେଟା ଡିର୍ ଡୁରା ଯାହା ଯାହା ଥିଲା ସବୁ ଘିଚିଦେଲେ। ଏଇଟା ନିକେ ଆମର୍ ବାରିର ଲାଷ୍ଟ ମାଖନ୍ ଶାଗ୍ ଏଇଟା। ଆଉ ଶାଗ୍ ନି ମିଲେନ। ବାକି ବାହାରଟା ନିକେ ହାଇବ୍ରିଡ଼ଟା ଟିକେ ଯେନ୍ତେ ରାନ୍ଧଲେ ବି ଭଲ୍ ନି ଲାଗେ, ବାକି ନିଜର୍ ଘରର୍ଟା ନିକେ ବହୁତ୍ ଟେଷ୍ଟି ଲାଗ୍ସି। ଏଇଟା ବିନା ସାର୍, ବିନା ଖତ୍, ସବୁ ହେନ୍ତା ପୁରାପୁରି ଅର୍ଗାନିକ୍ ଏ। ବେଲେ ଏଇଟା ରାନ୍ଧମୁ ଇହାଦେ ମାଖନ୍ ଶାଗ୍, ପୁରା ଯାହା ଅଛେ ସବୁ ଧରିକି ରାନ୍ଧିଦେମୁ ହେଟା। ଆଉ ହେଟା ନିକେ କର୍ଲା ଶାଗ୍ ବି ଥିଲା, କର୍ଲା ଶାଗ୍ ବି ତୁଲିଛନ୍। ଆଜି ହଉଛେ ସଂକ୍ରାନ୍ତି, ଆଉ କର୍ଲା ଶାଗ୍ ଆଜି ଖାଇ ନି ହୁଏ, କାଲ୍‌କି ହେବା ଗୁରୁବାର, ଆଉ କାଲି ବି ଖାଇ ନି ହୁଏ। ବେଲେ ଏଇଟା ଦେଖୁନ୍, ଏଇଟା କଙ୍କଡ଼ୁ ଆଉ ପୁଟଲ୍ ଆଲୁର ଚିପ୍ସ ବନଉଛୁଁ ଏଇଟା। ଏଇଟା ତ ଅଧା ହେଇଗଲାନ। ଆଉ ଏଇଟା ଦେଖୁନ୍, କେତେ ମାଖନ୍ ଶାଗ୍ ହେଇଛେ ଏଇଟା। ଆଉ ଏତ୍କି ମାଖନ୍ ଶାଗ୍ ବି ଆମର୍ ଘରେ ନି ଅଣ୍ଟ। ଯେତେ ମାଖନ୍ ଶାଗ୍ ସମସ୍ତେ ଖାଏସନ୍, ସମସ୍ତେ ବେଲେ ସମସ୍ତେ। ଖାଲି ଇଶାର୍ ବାପା ନି ଖାନ୍, ଇଶା ନି ଖାଏ, ଆଉ ମାମୁଁ ବେଲେ ଆମର୍ ବେଲେ ମୁଇଁ ଏକ୍ଲା ଖାଏସି, ଆଉ ବାକି ତଲେ ସମସ୍ତେ। ଆଉ ଏଇଟା ଆଜି ସ୍ପେଶାଲ୍ ଜିନିଷ୍ ଆମିଲ୍ ହେଇଛେ ଦେଖୁନ୍। ଆଉ ଏଇଟା ସେ ମୂଲା ମୂଲି ସବୁ ପନିପରିବା ଥିଲା, ସାରୁ ଦେଇକରି, ଆରୁ ଏଇଟା ମୂଲା ସବୁ ଦେଇକରି ହେଟା ଆମିଲ୍। ଆଉ ଯେନ୍ଟା କି କମ୍ପଲସରି ଦାଏଲ୍, ଏଇଟା ମୁଗ୍ ଦାଏଲ୍, ଘରର୍ ଦେଶୀ ମୁଗ୍ ଦାଏଲ୍ ଏ। ଆଉ ପାପଡ଼ ଟିକେ ଖାଲି ଭାଜବାର୍ ଅଛେ, ପାପଡ଼ ବି ନିକେ ଅଛେ, ଗୁଟେ ଦୁଟେ ନିକେ ଖରାପ୍ ହେଇଯିବା, ସେଥିର୍ ଲାଗି ଭାଜି ଭୁଜା କରି ଖାଇ ଖୁଆ ଦଉଛୁଁ। ତ ଏଟା ତ ଭଜା ଭୁଜି ତ ହେଲାନ। ତ ଇହାଦେ ଦେଖୁନ୍ ଖାଉଛେଁ, ଆଉ ଦୁଇ ଛୁଆ ଖାଇଲେନ। ଆଉ ଏଟା ଆମିଲ୍, କଞ୍ଚା ମିର୍ଚା ଗୁଟେ ଆନିଛେଁ। ଏଟା ହେଲା ଶାଗ୍, ଭାତ୍। ଆମିଲ୍ ଭାତ୍ ଖାଇବାର୍ ଅଛେ ଆଜି। ଏଇଟା ନିକେ ରାତିରର୍ ଖାନା। ତଲେ ନିକେ ଛତୁ ତରକାରୀ କରାହେଇଛେ, ଆଉ ନିକେ ଅମୃତଭଣ୍ଡା ସନ୍ତଲା, ଅମୃତଭଣ୍ଡା ବେଲେ ସବୁ ମିକ୍ସ ସନ୍ତଲା କରାହେଇଥିଲା। ବେଲେ ତଲେ ଭିଡ଼ିଓ ନି ବନେଇନ। ଏଇଟା ଗୁରସ୍ ବସେଇଛେଁ, ଦହି ବସାମି ବୋଲିକିରି ଗୁରସ୍ ଗରମ କରିଛେଁ। ଆଉ ଏଇଟା ମାମୁନ୍ର ଲାଗି, ଆଉ ଇଶା ବି ବ୍ରେଡ଼ ସେକିଛେ, ସେ ବ୍ରେଡ଼ ଖାଇମି ବଏଲା। ଆଉ ନିକେ ଏଇଟା ଏ ମାମୁନ୍ର ଲାଗି ଗୁଟେ। ତାର୍ ହାତ୍ ଆଜି କଟି ଯାଇଛେ, ସେ ମୋବାଇଲ୍ ଖେଲୁଥିଲା, ତେନ୍ ସ୍କ୍ରିନ୍ ଗାର୍ଡ଼ ଘିଚୁଥିଲା, ମହା ଜାନବାର କିନି। ଆଉ ସିଆଡ଼େ ହେଟା କଫି ବନଉଛେ ଆମର୍ ମହାରାଣୀ। ଆଉ ସକାଲର ଆମିଲ୍ ବି କେନ୍ ଅଧା ଏଟା ଅଛେ, ଏଟା ଫିକିଦେମି। ଆଉ ରନ୍ଧା ଘରର ଅବସ୍ଥା ଦେଖୁନ୍ କେନ୍ତା ହେଟା। ଇଶା ସବୁ ଏନ୍ତା କରସି ସବୁ। ଏଟା ଜାଣା ବି ଖାଇବା କି ନି ବେଲେ ସେ ଉଇଲ୍ ଉଲା କାଟା କୁଟି କରି କେନ୍ ଜିନିଷ୍ ଫିକା ଫୁକି କିଛି ବି ନାଇଁ କରେ, ସବୁ ପୁରା ହେନ୍ତା ଯେନ୍ତା ଥିବା ହେନ୍ତା ଅବସ୍ଥାରେ ପଡ଼ିଥିସି। ବେଲେ ନିକେ ଏଇଟା ସବୁ, ଏଇଟା ଦୁଇଟା ମୁଇଁ ବ୍ରେଡ଼ ଆଉ ବଟର କରିଦେଲି ମାମୁନ୍ର ଲାଗି ଖାଇବା କେଁ ବୋଲିକିରି। ବେଲେ ନିକେ ସେ ବି ବହୁତ ଭଲ୍ ପାଏସି, ବାକି ମନ୍ ଲାଗଲେ ସବୁ ଖାଇବା, ମନ୍ ନାଇଁ ଲାଗଲେ କିଛି ବି ନାଇଁ ଖାଏ। ତ ଏଇଟା ମୁଇଁ ମାମୁନ୍କେ ନେଇକରି ଦଉଥିଲି, ଆଉ ଏଇଟା ମହାରାଣୀ ମୋବାଇଲ୍ ଦେଖୁଛେ ହେଟା। ଆଉ ନିକେ ରାଏତ୍ ହେଲେ ନିକେ ଡ୍ରେସ୍ ଡୁସା ଖୁଲିଦେବା ପୁରା, ପ୍ୟାଣ୍ଟ ପିନ୍ଧିଥିବା ଆଉ ସାର୍ଟ ସୁଟି ସବୁ ଖୁଲିଦେବା, ଆଉ ପୁରା କମଲ୍ କୁମଲା ଉଢ଼ିକିରି ସେ ମୋବାଇଲ୍ ଦେଖୁଛେ। ଆଉ ମୋର୍ ହାଉ ଏଇଟା ଦେଖେଇ ଦିଅ ବୋଲଛି ଭିଡ଼ିଓ। ବେଲେ ଏଇଟା ଟିକେ ହେଟା ଜଷ୍ଟ କଟି ଯାଇଛେ ଯେ ହେଟା ନିକେ ହେଟା ବ୍ୟାଣ୍ଡେଡ୍ ଗୁଟେ ଲଗା ହେଇଛେ ତାହାକେ, ଆଉ ହେଟା ଦେଖେଇ ଦିଅ ବୋଲୁଥିଲା ହାଉ। ଏଇଟା ନିକେ ସକାଲର୍ କପଡ଼ା ମାନେ ଗୁର୍ଦୁଟେ ପଡ଼ିଥିଲା, ମୋର୍ ପାଞ୍ଚଟା କି ସାତଟା ଶାଢ଼ୀ। ଆଜ୍ ଯେତେ ବି କପଡ଼ା ଖରା ଦେଖିକିରି କାଚିଥିଲି କିନି, ସବୁ ପୁରାପୁରି ଏଇଟା ଚନ୍ତିଲି ନ ଅଧା, ରାତିରେ ଏକା ଚନ୍ତି ଦେସି ବଏଲି, ବେଲେ ନିକେ କାଲ୍‌କେ ଫେର୍ ଆଉ ଏଇଟା ଇଶାରଟା ମାନେ ଖାଲି ଏଇଟା ଅଧା ଅଛି। ଇଶାକେ ତ ତାକେ ଡାକୁଥିଲି, ତୋରଟା ତୁଇ ଚନ୍ତିବୁ ଆ ବୋଲିକିରି। ବେଲେ ମାମୁନ୍ରଟା ମାନେ ବି ଏଇଟା ସବୁ ହେଟା ଚନ୍ତିଛେଁ ହେଟା। ଆଉ ଏଇଟା ମୋର୍ ଡ୍ରେସ୍ଟେ ବି ଏଇଟା ମୁଇଁ ଯେନ୍ ବରଗଡ଼ ଯେନ୍ ଯାଇଥିଲି, ବେଲେ ଡ୍ରେସ୍ଟେ ନେଇକରି ଯାଇଥିଲି, ହେତେ ଦିନୁ କାଚିଛେଁ, ଏଇଟା ପଡ଼ିଛେ ଏନ୍ତା କରି। ଏଇଟା ମାନେ ସବୁ ଟିକେ ରଖା ରଖି କର୍ମା, ଘର୍ ଦୁଆର୍ ଟିକେ ସଫା ସୁତର୍ କଲେ ହେଇକିରି। ଆଉ 2 ଦିନ ଗଲେ ମହାଳୟା, ପୂଜା ପାଠ୍ ଷ୍ଟାର୍ଟ ହେଇଯିବା। ବେଲେ ଏଇଟା ଘର୍ ଦୁଆରର ଅବସ୍ଥା ଟିକେ ଦେଖୁନ୍। ଆର୍ ମାମୁନ୍ ଗୁଟେ ତ ପୁରା ଘର୍ ଦୁଆର୍ କେଚକେଚା କରିଦଉଛେ ପୁରାପୁରି, ସବୁ ଜିନିଷ୍ ପତର୍ ଫିକା ଉଡ଼ା ସବୁ ପୁରା କରୁଛେ ସବୁବେଲେ। ଆର୍ ସେ ଡ୍ରୟରେ ଯେତେ ବି ସାମାନ୍ ରଖ୍ଲେ କିନି ସବୁ ଆନିକରି ଫିକି ଫୁକା ଦେବା। ଏଇଟା ମାନେ ସବୁ ବାହାର ବୁରି କରିକି ସବୁ ଫିକି ଦେଇଛେ। କେନର୍ କାଣା, କେନର୍ କାଣା, କେନର୍ କାଣା ତାର୍ ଚାଲିଛେ ନ ପୁରା। ଆଉ ପାଉଡର ଯଦି ଦେଖଲା କିନି, ପାଉଡର, ସବୁ ପାଉଡର ସେ ପୁରାପୁରି ରୁକି ଦଉଛେ ଡବା ମାନଙ୍କୁ। ବାପା, ଆଜି ରଖ, ସବୁ ସଫା କର ବୋଲୁଥିଲେ, ଯେନ୍ତା ଏଇଟା ଅବସ୍ଥା କରିକି ରଖିଛେ। ଏସବୁ ଫାଉଣ୍ଡେସନ୍ ମାନେ ଆନିକରି ନିକେ ସବୁ ଏଇଟା ସବୁଥି ଲେପି ଲୁପା ଦଉଛେ, କେତେ ହେଲେ କାଣା କରମି? ଏନ୍ତା ଅବସ୍ଥା କରୁଛେ ଘର ଦ୍ୱାର ସବୁ। ଏଇଟା ଡ୍ର ମାନଙ୍କର ସବୁ ସାମାନ ପତର ବାହାର କରୁଛେ ଖାଲି। ଅଥା ଲାଗିଗଲାନ ମତେ ସତେ। ଏଇଟା ମୋର୍ ମାଇକ୍ ଥିଲା, ଯେତେବେଲେ ମୁଇଁ ଭିଡ଼ିଓ ବନଉଥିଲି ମୋର୍ କୁକିଂ ଚ୍ୟାନେଲ୍ ଲାଗି। କୁକିଂ ଚ୍ୟାନେଲ୍ ବି ଆର୍ ବନେଇ ନି ପାରଲି, କିଛି ନାଇଁ। ତ ଚାଲୁନ୍, ଭିଡ଼ିଓକେ ଏଇନେ ରଖୁଛେଁ ନ, ଆଉ ସମସ୍ତଙ୍କୁ ଜୁହାର, ଗୁଡ୍ ନାଇଟ୍। ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। କାଲି ହେବା ବେଲେ କାଲି ଭିଡ଼ିଓ ଟିକେ ବନାମି, ଆଉ 2-3 ଦିନ ଭିଡ଼ିଓ ଟିକେ ଟିକେ ଦେସି। ଆପଣମାନେ ବି ଏତେ ସାରା ଭଲ ପାଇବା ଦେବାର୍ ଲାଗି ବହୁତ ବହୁତ ସମସ୍ତଙ୍କୁ thank you. ଏନ୍ତା ଏକା ଭଲ ପାଉଥାଉନ୍, ଏନ୍ତା ଏକା ଆଶୀର୍ବାଦ କରୁଥାଉନ୍, ଏନ୍ତା ଏକା ଭଗବାନକେ ଡାକି ଦଉନ୍ ଯେ ମୋର୍ ଭାଇ ଜଲ୍ଦି ସେ ଭଲ୍ ହେଇଯାଉ, ତ ମତେ ବି ଖୁସିରେ ଭିଡ଼ିଓ ବନାବାର୍ ଲାଗି ଭଲ୍ ଲାଗ୍ବା। ମାନେ ଗୋଟେ କାନରଟା ଗୋଟେ କେନ୍ତା ଫିକିଛେ ଦେଖୁନ୍ ଏଇଟା ସବୁ।